ହେଲୋ ସୁନ୍ଦରଗଡ଼, ଆପଣ ସମସ୍ତଙ୍କେ ବିହା ବେଲ୍ ଉତ୍ସବକେ ବହୁତ ବହୁତ ସ୍ୱାଗତ। ଆଉ ଆମେ ଫିର୍ ଆଜି ବିହା ବେଲ୍ ଉତ୍ସବ ବୁଲବାର୍ ଲାଗି ଆସିଛୁଁ। ଆଉ ଗୁଟେ ମେନ୍ କାରଣଟା ହଉଛେ ଆମର୍ ଲିଟିଲ୍ ଷ୍ଟାର୍ ଡ୍ୟାନ୍ସ ଏକାଡେମୀ, ଯେନେ କି ମାହି ଡ୍ୟାନ୍ସ ଶିଖ୍ସି, ସେନର୍ ସବୁ ଛୁଆମାନେ ମିଶିକିରି ନବଦୁର୍ଗାର ଗୁଟେ ପରଫର୍ମାନ୍ସଟେ କରିଥିଲେ, ଯେନ୍ଟା କି ନେକ୍ସଟ ଭିଡିଓରେ ଆପଣମାନେ ଦେଖିପାରବେ। ଆଉ ଦେଖୁନ୍ ତାର୍ ଝଲକ୍ ଟିକେ, ଇଟା ଏନ୍ତା ସଜବାଜ ହେଇଛନ୍। ଏବେ ତ ପରଫର୍ମାନ୍ସ ଦେଖଲେ, ତାର୍ ପରେ ଆମେ ସବୁ ଯେନ୍ ଯେନ୍ ଷ୍ଟଲ୍ ମାନେ ଲାଗିଥିଲା ସେଆଡ଼େ ଟିକେ ବୁଲବାର୍ ଲାଗି ଗଲୁଁ। କିଛି କିଛି ବହୁତ ଟେଷ୍ଟି ଟେଷ୍ଟି ଜିନିଷ୍ ଫେର୍ ମିଲଲା, ଯେନ୍ଟା କି ଖାଏଲୁଁ। ଯେନ୍ତା କି ଆମେ ଖାଏଲୁଁ, ଚାଟ୍ ଖାଏଲୁଁ, ତାର୍ ପରେ ଗୁପଚୁପ୍ ଖାଏଲୁଁ, ମୋମୋଜ୍ ଖାଏଲୁଁ, ପନିର୍ ଟିକ୍କା ଥିଲା, ଆଉ ହେନ୍ତା ବହୁତ ସବୁ ଜିନିଷ୍ ଖାଏବାର୍ ଲାଗି ମିଲୁଛେ। ଆପଣମାନେ ଫେର୍ ସମସ୍ତେ ଆସୁନ୍। ଦେଖୁନ୍, ଇଟା ଆମର୍ ଛୁଆମାନେ ଖାଉଛନ୍, ଏଟା ଦେବୀ ଆମର୍ ଦୁର୍ଗା ଖାଉଛନ୍। ବିହା ବେଲ୍ ଉତ୍ସବଟା ଆମର୍ ସୁନ୍ଦରଗଡ଼ର ଇଟା ସେକେଣ୍ଡ ବର୍ଷ ଏ। ଆଉ ଆମ୍କେ ବିଶ୍ୱାସ ବି ନି ଲାଗେ କି ଇଟା 2 ନମ୍ବର୍ ମାତ୍ର ହେଇଛେ କହିକିରି। ଏନ୍ତା ଲାଗ୍ସି କି କାହିଁ କେତେ ବର୍ଷରୁ ଇଟା ହଉଛେ ଲେଖେ ଲାଗ୍ସି। ବହୁତ ଲୋକ୍ ମାନେ ଏତେ ସପୋର୍ଟ କରୁଛନ୍, ଆସିକି ପ୍ରୋଗ୍ରାମ୍ ମାନେ ଦେଖୁଛନ୍, ଖୁସିରେ ଏନ୍ଜୟ କରୁଛନ୍। ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଯେ ଫେର୍ ଇ ଯେନ୍ ବିହା ବେଲ୍ ଉତ୍ସବଟା ହେବାର୍ ଲାଗି ଭାବିଛନ୍, ଯେନ୍ ଯେନ୍ ଆମର୍ ସୁନ୍ଦରଗଡ଼ ଟାଉନ୍ର ମହାନ୍ ମହାନ୍ ବ୍ୟକ୍ତିମାନକେ ଧନ୍ୟବାଦ। ଆଉ ଲାଷ୍ଟରେ ଦେଖୁନ୍, ଇଟା ଗୁଟେ ବଡ଼୍ ପରଫର୍ମାନ୍ସଟେ ଦେଖଲୁଁ, ଆଉ ଆମେ ଘର୍ ପଲେଇ ଆସ୍ଲୁଁ। ତ ଆଜିର୍ ଭିଡିଓ ନେ ଏତ୍କି ନ, ନେକ୍ସଟ ଭିଡିଓ ଦେଖବାର୍ ଲାଗି ନି ଭୁଲବେ। ରହେଲି, ଜୁହାର।